ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ତ ଆଜି ମୁଇଁ ମଟନ୍ କରି ବନାବାର୍ ଲାଗି ଯାଉଛେଁ। ତ ସେଥିର୍ ଲାଗି ମୁଇଁ କାଣା କରିଛେଁ, 500 ଗ୍ରାମ ମଟନ୍ ନେଇଯାଇଛେଁ ଆଉ ସେ ସବୁକେ ସଫା କରି ଧୁଇ ଦେଇଛେଁ। ଧୁଇ ସାରିଲା ପରେ ମୁଇଁ ଗୁଟେ ପେଷ୍ଟ ବନେଇଛେଁ ଅଦା, ଲେସୁନ୍ ଆଉ ପିଆଜର, ଆଉ ସେଟା ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ତାପରେ ଗୁଟେ କଢ଼େଇରେ ସୋରଷୋ ତେଲ୍ ଦେଇଛେଁ, ସେଟା ଗରମ ହେବାର୍ ତକ୍ ପୁରା ଛାଡ଼ିଦେମା, କୋହଲା ଧୂଆଁ ବାହାରବାର୍ ତକ୍। ଆଉ ତାରପରେ ସେଥିରେ ଧୂଆଁ ବାହାରଲା ପରେ ଜିରା ପକେଇଦେମା, ଆଉ ଡାଲଚିନି, ତେଜପତର ଆଉ ଇଲାଇଚି, ଲବଙ୍ଗ ସବୁ ଦେଇ ଦେଇଛେଁ। ଆଉ ସେ ସବୁ ଚଟକି ଗଲା ପରେ ତାରପରେ କାଣା ହେବା, ମୁଇଁ ପିଆଜ କାଟିଛେଁ ଦୁଇ ତିନିଟା, ଆଉ ସେଥିରେ ଦେଇ ଦେଇଛେଁ, ଆଉ ସେଟାକେ ବ୍ରାଉନ୍ ହେବାର୍ ତକ୍ ପହେଲା ଭାଜିଦେମା। ତାପରେ ପିଆଜଟା ଦେଖୁନ୍ ବ୍ରାଉନ୍ ହେଇଗଲାନ। ତ ବ୍ରାଉନ୍ ହେଲା ପରେ ମୁଇଁ କାଣା କରିଛେଁ, ସେଥିରେ ହଲ୍ଦି ଆଉ କାଶ୍ମୀରୀ ରେଡ଼୍ ଚିଲି ଦେଇ ଦେଇଛେଁ ପାଉଡ଼ର। ତ ସେଟା ଦେଲେ କାଣା କି ବଢ଼ିଆ କଲର୍ ଆସ୍ବା ଆଗରୁ ଦେଇଦେଲେ। ଆଉ ତାରପରେ ଯେନ୍ ପେଷ୍ଟ ବନେଇ କରି ରଖିଥିଲା, ସେଟା ମୁଇଁ ବଡ଼ ବଡ଼ ଚାମଚ 2 ଚାମଚ ଦେଇ ଦେଇଛେଁ, ଆଉ ତାହାକେ ବି ଭଲସେ କଷି ଦେଇଛେଁ। ତାପରେ ମସଲାଟା ଭଲସେ କଷମା, କଷମା, କଷି ହେଇଗଲା ପରେ ଆମେ କାଣା କର୍ମା, ସେଥିରେ ଜିରା ପାଉଡ଼ର, ଧନିଆ ପାଉଡ଼ର ଆଉ ମିଟ୍ ମସଲା ବଡ଼ ଚାମଚଟେ ପୁରା ଦେଇଛେଁ, ସେଟା ବି ଭଲସେ କଷିଦେମା। କଷି ହେଇଗଲା ପରେ ଗୁଟେ ମୁଇଁ କାଣା କରିଛେଁ, ବଢ଼ିଆ ସେ କଷମା, କଷି ସାରିଲା ପରେ ସେଥିରେ ଗୁଟେ ଟମାଟୋ ଦେଇଦେମା। ଆଉ ଟମାଟୋ ବି ଦେଇଦେଲି, ଆଉ ତାହାକେ ବି ପୁରା ବଢ଼ିଆ ସେ କଷିଦେମା, ଆଉ ସେଥିରେ ନୁନ୍ ଦେଇଦେମା 1 ଚାମଚ, ଆଉ ତାହାକେ ବଢ଼ିଆ ସେ ଭାଜିଦେମା। ଆଉ ତାରପରେ ସବୁ ମାଂସକେ ଯେନ୍ ମୁଇଁ ଧୁଇ କରି ରଖିଥିଲି, ସେଟାକେ ଦେଇଦେମା, ଆଉ ତାକେ ମିକ୍ସ କରିଦେମା ବଢ଼ିଆ ସେ। ତାପରେ ତାକେ ବଢ଼ିଆ ସେ କଷମା, କଷମା, ପୁରା ତେଲ୍ ଛାଡ଼ବାର୍ ତକ୍ ତାକେ କଷମା। ଆଉ କଷି ସାରିଲା ପରେ ମୁଇଁ କାଣା କରିଛେଁ, ସେଟାକେ ମୁଇଁ ଆଉ ଗୁଟେ ମାନେ ପ୍ରେସର୍ କୁକର୍ରେ ମୁଇଁ ତାକେ ଚେଞ୍ଜ କରିଦେଇଛେଁ। ତ ସେଟାକେ ସବୁ ପ୍ରେସର୍ କୁକର୍ରେ ଦେଇ ଦେଇଛେଁ। ଆଉ ଦେଇ ସାରିଲି, ଆଉ ସେଇ କଢ଼େଇରେ ଯେନ୍ ମସଲା ଲାଗିଥିଲା, ସେଥିରେ ପାନି ଦେଇଦେଲି। ପାନିଟା ଗରମ କରିଛେଁ। ତାପରେ ପାନି ଗରମ ହେଇଗଲା ପରେ ସେ ମାଂସରେ ଦେଇଦେଲି, ଆଉ ତାକେ ସିଟି ମରେଇ ଦେଇଛେଁ। ମାଂସର କ୍ୱାଲିଟି ଦେଖିକରି ଆମକେ ସିଟି ମରାବାର୍ ଲାଗି ପଡ଼ବା, କାହାକେ ଚାର୍ରୁ ପାଞ୍ଚଟା ଲାଗ୍ବା, କାହାକେ ଛଅ ସାତଟା ବି ଲାଗିଯାଏସି। ତ ସେ ହିସାବରେ ମୁଇଁ ଛଅଟା ସିଟି ଦେଇଛେଁ ସେଥିରେ। ତ ଦେଖୁନ୍, ତାରପରେ ମୁଇଁ ମୋର୍ ମାଂସଟା ରେଡ଼ି ହେଇଗଲା, କେନ୍ତା ବଢ଼ିଆ ଦିଶୁଛେ ପୁରା ରେଡ଼୍ କଲର୍ର। ତାପରେ ମୁଇଁ ଧନିଆ ପତର୍ ସେଥିରେ କାଟି କରି ପକେଇ ଦେଇଛେଁ, ଆଉ ରେଡ଼ି ହେଇଗଲା ମୋର୍ ମଟନ୍ କରି, ତ ସମ୍ବଲପୁରିଆ ଷ୍ଟାଇଲ୍ରେ। ତ